ନମସ୍କାର, ମୁଇଁ ହଉଛେ ଆପଣଙ୍କର ରୁବୁ ସୁନା। ଆଉ ଆଜି ବହୁତ ଦୁଃଖର ବିଷୟ ମୁଇଁ ଶୁନବାର୍ ଲାଗି ପାଇଲି ଯେ ଆମର ରିଲ୍ସ କୁଇନ୍, ମୁଇଁ ନିଜେ ରିଲ୍ସ କୁଇନ୍ ବୋଲୁଥିଲି ମୋର୍ ବହେନକେ, ରୁକସାନା ବହେନ। ଆଜି ବହୁତ ଦିନ ମାନେ ହସ୍ପିଟାଲରେ ରହିଲା ପରେ ଆଜି ତାଙ୍କର ଡେଥ୍ ହେଇଯାଇଛେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର୍ ହସ୍ପିଟାଲ ଥିଲା ଟାଇମରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ୍ କରି କରି ଯଦି ଆମେ ଏକଜୁଟ ହେଇକରି ତାର୍ ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଞ୍ଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋ ନାଁରେ ଏଲିଗେସନ ଆଣିକରି ଅଛନ୍ କି ଇ ସବୁଥିର ପଛେ ରୁବୁ ସୁନାର ହାତ ଅଛି ବୋଲିକରି। ରାଲି କର, ହରତାଲ କର, କେସ୍ କର, ଇ ରୁକୁସୋନାର ବିଷୟ ତାର ଏକା ସେ ଏକା। ଏଟା ଆକ୍ଚୁଆଲି ଗୁଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାର ମୋର୍ ନାଁରେ ଏଲିଗେସନ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଲେଭେଲକେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେ ଆଜ୍ଞା। ଆଉ ବହୁତ ଦିନ ଗାଇଛେ ମୁଇଁ। ଆଜି ସେ ମୁଇଁ ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍ ମାନେ କାହାର ସୁଟିଂ ଆସିଥିଲେ ମତେ ଜାନବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାନବାର୍, ମୁଇଁ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାନବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍‌ରେ କାଣା ବିଷ ମିଶେଇ କରି ରୁକସାନାକେ ଦେଇଦେଲେ ବୋଲିକରି, କିନ୍ତୁ ସେଟା ମୁଇଁ କିଛି ଜାନବାର୍ ନି ସାର୍। ଆର୍ ଆପଣମାନେ ତଦନ୍ତ ବି କରିପାରବେ। ଆର୍ ସେ ରୁକସାନାକେ ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ 1.5 ବର୍ଷର ଆଗ, ମାନେ ଏ ନେକ୍ସଟ 2023ରେ, ମାନେ ବର୍ଷେ 1.5 ବର୍ଷ ହେଲା ନା, ମୁଇଁ ରୁକସାନାକେ ମୋର୍ ଟିମ୍‌କେ ଆଣିଥିଲି। 2-3 ବର୍ଷ ପ୍ରୋଗ୍ରାମ ବି କଲା। ଆଉ ମୁଇଁ ତାକେ କେତେଟା ସଜେସନ ବି ଦେଲି, ଇନେ ମାନେ ସ୍କିଲ୍ ଜାନବାର୍ ଲାଗି ପଡ଼ବା, ଇଟା ସେଟା। ସେ ସେଟା ନିଜେ ବି ଆକ୍ସେପ୍ଟ କଲା। ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲି। ତାର୍ ପରେ ପରେ ଆଉ ଆମେ ଭେଟ୍ ନାଇଁ ପଡ଼ି କି ମୁଁ ଫୋନରେ ବି କେବେ ଯୋଗାଯୋଗ ନାଇଁ କରି, ଯେହେତୁ ତା ଫାର୍ଷ୍ଟ ଟାଇମ୍ ବି ଯେ ଆସିଥିଲେ, ସେଟା ଆମର ମ୍ୟାନେଜର ମାନେ ଡାକିଥିଲେ, ତାକୁ ମୁଇଁ କେବେ ଫୋନ୍ ନାଇଁ କରି। ଆଉ ଫାର୍ଷ୍ଟ ଟାଇମ୍ ଆମେ ଯେତେବେଳେ ଭବାନୀପାଟଣା ଆମେ କ୍ରିକେଟ ମ୍ୟାଚ୍ ଖେଲି ଯିବାର ଲାଗି, ସେଟା ଜଗମୋହନ ଆମର ମ୍ୟାନେଜର ଯେନ୍ ଅଛନ୍, ସେ ଡାକିଥିଲେ, ଆସ ବହେନ ଖେଲମା ମିଶିକି, ଯେହେତୁ ତୁମର ଗାଁରେ ହଉଛେ ବୋଲିକି। ତାରପରେ ପରେ ଆମେ କଟକ ବି ଖେଲି ଗଲୁ OMPL। ତାରପରେ ଆସଲା ପରେ ସେ କଟକ OMPL ଯିବାର କମ୍ ସେ କମ୍ 6 ମାସ ହେଇଗଲା ନା। ଆଉ ତାରପରେ ମୁଇଁ ଦେଖବାର ବି ନି ତାକେ କି ଯୋଗାଯୋଗ ବି ଆମର ନାଇନ। ଆକ୍ଚୁଆଲି ମୋର ବହୁତଟେ ଲୋକ ଅଛନ୍ ଇହାଦେ, ଯେହେତୁ ମୋର ସାମ୍ନା ଦଶହରାର ପ୍ରୋଗ୍ରାମ ଅଛି, ଆମେ ଲିଷ୍ଟ ମାନେ ଛାଡ଼ିଛୁ ବହୁତ ପ୍ରୋଗ୍ରାମ। ମତେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦ, ଯେତେ ପବ୍ଲିକ ମାନେ ମୋର ଭଗବାନ, ପବ୍ଲିକ ମତେ ବନେଇଛନ୍। ଆଜି ମତେ ରୁକୁ ସୁନାରୁ ବନାବାର ଲୋକ ବି ମୋର ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର ବାବଦରେ ଏ ସବୁ ଜିନିଷ, ମୁଇଁ ଆପଣମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବାର ଲାଗି ଜନ୍ମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମାନେ ମୋର ହାତ ପାତ ନାଇନ କି କିଛି ବି ନାଇନ। ମୁଁ ଖାଲି ଆପଣଙ୍କର ଯେତେ ଦିନ ତ ବଞ୍ଚିଥିବି, ଆପଣଙ୍କର ଏଣ୍ଟରଟେନମେଣ୍ଟ ଏକା କରମି। ଆର୍ ଜବରଦସ୍ତି ଯେନ୍ ମାଉସୀ କହୁଛନ୍, ମାଉସୀ ତ ନିଜେ ଆସିଥିଲେ ସୁଟିଂକେ, ନିଜେ ବି ଦେଖିଥିବେ ସେ ମାନେ କିଏ ଜୁସ୍ ଦେଲା, କାହାର ସୁଟିଂ ଥିଲା, ମୁଁ କିଛି ନାଇଁ ଜାନି। ଆପଣମାନେ ତଦନ୍ତ ବି କରିପାରନ୍ତୁ, ମୋର କଲ୍ ରେକର୍ଡ ବି ଚେକ୍ କରନ୍ତୁ, ମୋର ଫୋନ୍ ବି CDR ବି ବାହାର କରୁନ୍ ପୁଲିସରୁ, ଆର୍ ପୁରା, ଆଉ ମୁଇଁ ଚାହୁଁଛେ ଆଉ ଇ ଘଟଣାକେ ପୁରା କଡ଼ି ସେ କଡ଼ି ତଦନ୍ତ କରାଯାଉ। ଆଉ ଆପଣମାନଙ୍କୁ ଅନୁରୋଧ ଯେ ମୁଇଁ ଇ ପ୍ରକାର ମାନେ କେନ୍ସି ଜିନିଷରେ ମୁଇଁ ସଂଶ୍ଳିଷ୍ଟ ନାଇନ। ଆଉ ମୁଁ ଖାଲି ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ କରବା ଲାଗି ଜନ୍ମ ହେଇଛେ। ଆଉ ଯେନ୍ ମାଉସୀ କହୁଛନ୍, ଯଦି ଏଥିରେ ଯଦି କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ, ବେଲେ କଡ଼ା ସେ କଡ଼ା ତଦନ୍ତ କରାଯାଉ, ଆଉ ଯିଏ ହେଲେ ବି ଛଡ଼ା ନାଇଁ ଯାଉ। ମୁଇଁ ବି ମାଉସୀ ସାଙ୍ଗେ ସବୁବେଳେ ଠିଆ ହେଇଛେ, ମୁଇଁ ସବୁବେଳେ ମାନେ ଠିଆ ହେଇକି ଥିମି। ଆଉ ମୁଇଁ ଚାହୁଁଛେ ଦୋଷୀକେ ଉଚିତ ଦଣ୍ଡ ମିଲୁ। ସମସ୍ତଙ୍କୁ ନମସ୍କାର।